ତ ହ୍ୟାଲୋ ଗାଇସ୍, ତ ମୁଇଁ ଆସିଛେ ମୋର୍ ନାନା ଘର୍ ଗାଁ। ତ ଚାଲ, ମୁଇଁ ଏଛେନ୍ ଦେଖାମି ମୋର୍ ନାନା ଘର୍ ଗାଁ। ତ ଦେଖିପାରୁଥିବେ, ଏଟା ବେଲଗଛ ତଲେ, ମୁଇଁ ବେଲଗଛ ତଲେ ଅଛେ। ତ ଏଟା ଗୁଟେ ମୋର୍ ସାନ୍ ଭାଇ, ତ ଏ ମୋର୍ନୁ କେତେ ଦିନର୍ ସାନ୍ ଅଛେ। ଇଟା ଗୁଟେ ମୋର୍ ଭାଇ। ତ ଦେଖିପାରୁଥିବେ, ଏଟା ପୁରା ଗାଁ ଅଛେ। ହେଟା ମୋର୍ ନାନା ଅଛନ୍, ଆର୍ ଇଟା ଧୁମ୍ ବୋର୍ ଘର୍। ଇଟା ହେଲା ମୋର୍ ନାନା ଘର୍ ଘର୍। ଚାଲ, ଆମେ ଏଛେନ୍ ଘର୍ ଭିତରେ ପୁରା ଦେଖମା। ତ ଗାଇସ୍, ଦେଖିପାରୁଥିବେ, ସୋଫା ମାନେ ଅଛେ। ଇଟା ଗୁଟେ ମୋର୍ ବୁହେନ୍ଟେ, ହେଟା ଗୁଟେ ମୋର୍ ବୁହେନ୍। ଇଟା ଟିଭି କେଡ଼େଟା ଗୁଟେ ଦେଖିପାରୁଥିବେ ଗାଇସ୍, ପୁରା ଲାଇଟ୍ ଫାଇଟ୍ ଡିଜାଇନ୍। ଏଛେନ୍ ଚାଲ ଦେଖିବା ଆମେ ଇ କମରା। ତ ଇଟା ଗୁଟେ ମୋର୍ ବୁହେନ୍ ଗାଇସ୍। ଏଥି ବଡ଼୍ ଖଟ୍ଟେ ଅଛେ, ପଲଙ୍ଗ କେଡ଼େଟା ଅଛେ, ଦେଖିପାରୁଥିବେ ଗାଇସ୍। ଆର୍ ଇନର୍ ସୁଇଚ୍ ମାନେ ଦେଖିକରି ତ ତମେ ହସି। ଗାଇସ୍, ଇନର୍ ଟା, ଓହୋ, ଏସି ଗାଇସ୍। ତ ଏସି ଲାଗିଛେ।